ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଦୁର୍ଗା। ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଚ୍ୟାନେଲ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଆପଣମାନଙ୍କୁ ସମସ୍ତଙ୍କୁ, ସବୁ ବଡ଼ମାନଙ୍କୁ ମୋର୍ ନୂଆଖାଇ ଜୁହାର। ଆଉ ଆଜିର ଭିଡ଼ିଓଟା, ଆଉ ଏଇଟା ନୂଆଖାଇ ଦିନରଟା। ଆଉ ଯେନ୍ତାକି ଜାନିଛନ୍ ଆପଣମାନେ ଯେ ମୁଇଁ ରେଗୁଲାର ଆଉ ବ୍ଲଗ୍ ନାଇଁ ଦେବାର୍ନ, ତ ହେଥିଲାଗି ଟିକେ ଲେଟ୍ରେ ପୋଷ୍ଟ କଲି। ଆଉ ଏଇଟା ଥିଲା ସକାଳ ଟାଇମ୍। ଆଉ ଏନେ ଦେଖୁନ୍, ଦୁଇ ଦିଅର ଭାଉଜ, ମୁଇଁ ବି ଥିଲି, ସୁମି ବି ଥିଲା, ସମସ୍ତେ ମିଶିକିରି ଏଇଟା ଚାଲିଛେ ଆମର୍ ଗପସପ। ନାନୀ ଏନେ ବାଛୁଛନ୍ ଏଇଟା ମାଖନ୍ ଶାଗ୍, ଏ ଦେଖୁନ୍ ଏଇଟା। ଆଉ ଏଇଟା ବାରିରଟା ଏକା। ଆଉ ତାର୍ ସାଙ୍ଗେ ଏଇଟା ଚା ଟିକେ ଟିକେ। ଆଉ ଏନେ ଏଇଟା ଚାଲିଛେ ଚିପ୍ସ ଛାନବାରଟା, ପ୍ରାୟ ରନ୍ଧା ଆମର୍ ସରିଗଲାନ। ଆଉ ଏନେ ଏଇଟା ଆନଲୁନ ଆମେ ନୂଆ ଧାନ୍ ବି, ଅନା ତ ହେଇଥିଲା ବୋଲେ ବାହାର କଲୁନ ନୂଆ ରେଡ଼ି କରବାର୍ ଲାଗି। ଆଉ ଏନେ ଚାଲିଛେ ଗପସପ ହେଇକିରି କାମ୍ ଧାମ୍ ସବୁ। ସାଡ଼େ ରନ୍ଧା ରନ୍ଧି ବି ଚାଲିଛେ। ଆଉ ମଝି ଚା କପେ କପେ ବି, ଆଉ ଚା ଟିକେ ଟିକେ ଯଦି ପିଉଥିବେ ବେଲେ ଏନର୍ଜି ଟିକେ ମିଲସି କାମ୍ କରବାର୍ ଲାଗି। ଆଉ ଏନେ ଦେଖୁନ୍, ଏଇଟା ଚିପ୍ସ ଛନା ଚାଲିଛେ, ଇଆଡ଼େ ଭାତ ପାଣି, ସେଟା ଚନା ତରକାରୀ ହେଇସାରିଲାନ, ଆଲୁ ମଟର ତରକାରୀ, ଇଆଡ଼େ ଏଇଟା ଜହ୍ନି ଝୁନଗା ଆଉ ମାଖନ କରି ରାଇ ହେଇଥିଲା। ଆଉ ଇଆଡ଼େ ଏଇଟା ସୁମି କାଢୁଛେ ଚାଉଳ, ପାଣି ଗରମ ହେଇଗଲାନ। ଆଉ ଚିପ୍ସ ଛାନବାର୍ ଲାଗି ଏକା ଆମକୁ ପୁରା ଘଣ୍ଟେ ଲାଗିଯିବା, ଯେତ୍କି ଚିପ୍ସ ଆମେ କରସୁଁ ଯେ। କାଁ ହେଲା ଯେ କି ବେଲେ ଛୋଟ୍ ନୁ ବଡ଼୍ ସମସ୍ତଙ୍କର ଆମର୍ ଘରେ ଚିପ୍ସଟା ବହୁତ ସଉକି। କେତନି କେତେ ବାପାଙ୍କର ବି ସଉକି ଥିଲା ଚିପ୍ସ ଆଉ ଡାଲି ଟିକେ, ବଡ଼ି ଟିକେ ହେଲେ ସେ ବହୁତ ଖୁସ୍, ତାଙ୍କୁ ବହୁତ ଭଲ୍ ଲାଗେ ଚିପ୍ସଟା। ତାକର୍ ପେନ୍ ସଭେ ପାଇଛନ୍ ନ, ତାକର୍ ପୁଅ, ନାତି, ନାତେନ୍ ସମସ୍ତେ ପୁରା, ସମସ୍ତଙ୍କୁ ଭଲ୍ ଲାଗ୍ସି। ଆଉ ଇନେ ଏଇଟା ଦେଖୁନ୍, ଦାଦା ଏଇଟା ପଦ୍ମ ଫୁଲ ଆଉ ପନିର୍ ନେଇକରି ଆସ୍ଲେ। ତ ଏଇଟା ନୂଆଖାଇ ବାସିର୍ ଲାଗି ଅନା ହେଇଛେ ପନିର୍, ଆଜିର ତ ରନ୍ଧା ସର୍ଲାନ। ତ ଏନେ ଫେର୍ ଇଟା ଚା ଟିକେ ଚାଲିଛେ ପିଇବାରଟା ସମସ୍ତଙ୍କର୍। ଆଉ କାଣା କାଣା ହେଇଛେ ଯେ ମୁଇଁ ଟିକେ ଦେଖେଇ ଦଉଛେଁ। ଦେଖୁନ୍, ଏନେ ଇଟା ଭାତ, ଆଉ ଏଟା ମାଖନ୍ ଶାଗ ସିଝା ହେଇଛେ, ନାଇଁ ରନ୍ଧା ସରିଥାଇ ତାହେଲେ ଏତ୍କି ବେଲ୍ ତ। ଆଉ ଏଇଟା ଦେଖୁନ୍, ଏଇଟା ବସେଇଥିଲା ସୁମି ଏଇଟା ମାଖନ୍ ଶାଗ, ପୁରା ନାଇଁ ହେଇଥାଇ ତାହେଲେ ବୋଧେ। ଟିକେ ଲେଟ୍ ହେଇଗଲା ବେଲେ ମୁଇଁ ବି ଟିକେ ଭୁଲି ଗଲିନ। ଆଉ ଏନେ ଦେଖୁନ୍ ଏଇଟା ଚିପ୍ସ। ତ ଚାଲୁନ୍, ମୁଇଁ ଆସ୍ଲିନ ଏଇଟା ମହାପ୍ରଭୁ ଘରକେ। ଏଇଟା ପୂଜା ସରିଥିଲାନ। ଦେଖୁନ୍, ପୂଜା ତ ସକାଲୁ ଏକା କରିଥିଲିନ। କେତେ ଫୁଲ୍ ଫୁଟୁଛେ, ଏତେ ସୁନ୍ଦର ଦିଶୁଛନ୍ ମହାପ୍ରଭୁ ଯେନେ କହନ, ମାଖି ଦେଇଛନ୍ ଯେ। ତ ସବୁ ରନ୍ଧା ସରିଗଲା ଉତାରୁ ଏଇଟା କଢ଼ା ହେଲାନ ଭୋଗ ଲାଗି ସବୁ ଟିକେ ଟିକେ, ଦେଖୁନ୍। ତ ଏଇଟା ଭାତ ଉପରେ ଘିଅ ଟିକେ ଏଇଟା ନାନୀ ଇହାଦେ ଦଉଛନ୍, ଗାଈ ଘିଅ ଘରେ କଲାଟା ଏକା। ଆଉ ଅନ୍ନ ଭୋଗ ଯେବେ ବି ଲଗା ହେଲେ ଆମେ ଭାତ ଉପରେ ଗାଈ ଘିଅ ଟିକେ ଏକା ପକାସୁଁ। ତ ଏଇଟା ସବୁ କଢ଼ା ହଉଛେ, ଇନେ ବି ଲଗା ହେବା, ତଲେ ବି ମୁଇଁ ସେନ୍କେ ବି ନେଇକି ଯିମି। ଆଉ ଏଇଟା ଦେଖୁନ୍, ଏଇଟା ଏଇ ଡବା ମାନେ ସବୁ ଏଇଟା ଆମର୍ ଲୁଚି। ଆମର୍ ଘରେ ବହୁତ ଲୁଚି ପ୍ରିୟ ଛୁଆମାନେ ବି ଅଛନ୍, ବଡ଼ମାନେ ବି ଲୁଚି ପ୍ରେମୀ ବହୁତ ଅଛନ୍ ଆମର୍ ଘରେ। ପିଠା ମଣ୍ଡା ସବୁ ଏଇଟା କଢ଼ା ହେଲାନ। ଆର୍ ଏଇଟା ନୂଆଖାଇର ଅସଲ ଯେନ୍ଟା ନୂଆ ଧାନ୍, ସେଟା ବି ରେଡ଼ି। ଇଆଡ଼େ ଖିରି ଦେଖୁନ୍, ଆଉ ଖିରି ହେଇଥିଲା, ତାର୍ ପରେ ପନିରର ହାଇଦ୍ରାବାଦୀ ଛୁଆମାନଙ୍କର ଡିମାଣ୍ଡରେ, ଆଉ ପୋଟଲ କୁର୍ମା। ତାର୍ ପରେ ଦେଖୁନ୍, ଏଇଟା ଘରର୍ ମୁଗ ଡାଲି, ନାଇଁ ଘାଣ୍ଟିନ, ମୁଇଁ ଉପରୁ ଉପରୁ ଟିକେ ଖାଲି ଭିଡ଼ିଓ କରିଦେଇଛେନ, ଆମ୍ବିଳ। ଆଉ ବାକିଟା ମୁଇଁ ଅଧା ଭିଡ଼ିଓ ବି ନାଇଁ କରିନ। ଏନେ ଦେଖୁନ୍, ଏଇଟା ସୁମି ଏଇଟା ନଉଛେ ତଲକେ ଏଇଟା ଭୋଗ ଲଗାବାର୍ ଲାଗି। ତ ମୁଇଁ ବି ଯାଏସିଁ ଟିକେ ତଲକେ, ସକାଲୁ ସିଧା ଉପରକେ ପଲେଇ ଆସିଥିଲି, ତଲକେ ଯାଏସିଁ। ଏଇଟା ମୁଇଁ ଆସିଗଲିନ ତଲକେ। ତ ଏନେ ଦେଖୁନ୍, ଏନେ ବି ସକାଲୁ ଏକା ପୂଜା କରିକି ଯାଇଥିଲା, ଏଇଟା ଭୋଗ ଆନିକରି ଏଇଟା ଲଗଉଛେ। ଆଉ ଟିକେ ପାଖୁ ଦେଖୁନ୍, କେନ୍ତା କ୍ୟୁଟ୍ କ୍ୟୁଟ୍ ଲାଗୁଛନ୍ ଗୋପାଲ ମାନେ ଯେ, ଦେଖିଲେ ପୁରା ଖୁସ୍ ଲାଗିଯାଏସି, ପୁରା କ୍ୟୁଟୁ କ୍ୟୁଟୁ ହେଇଛନ୍। ତ ଏନେ ଭୋଗ ଫୋଗା ଲଗେଇଦେବା, ଫେର୍ ଯିମୁ ଆମେ ଉପରକେ। ତ ଦେଖୁନ୍, ଏଇଟା ଭୋଗ ଲଗାବାରଟା ସରଲା, ଆଉ ଏନେ ଦୁଇ ବାପ ପୁଅ ବି ରେଡ଼ି ହେଇଗଲେନ ଗାଧି ପାଧି କରି। ତ ଏନେ ଏଇଟା ଅରମାନ ବେଟା ମହାପ୍ରଭୁଙ୍କୁ ଏଇଟା ମୁଣ୍ଡିଆ ମାରୁଥିଲା। ତ ଚାଲୁନ୍ ଫିର୍ ଯିମା ଉପରକେ। ମୋର୍ ଦିଅର ବାବୁ ବି ହେଇଗଲେନ ରେଡ଼ି, ଦେଖୁନ୍ ଢିଲା ପିନ୍ଧିକିରି ପୁରା। ତ ଏନେ ମୁଇଁ ତାଙ୍କର୍ ଭିଡ଼ିଓ ଟିକେ, ଫଟୋ ଟିକେ ଉଠାମି ବେଲି ବେଲକେ ଏଇଟା ଟିକେ ଅଟକିଥିଲେ। ଆଉ ଇନୁ ଆମେ ବାହାରଲୁ ଉପରକେ ଫିର୍ ଯିବାର୍ ଲାଗି, ଟାଇମ୍ ବି ହେଇ ଆସ୍ଲାନ। ତ ଏଇଟା ପଟିକରେ ଆମେ ଟିକେ ଏଇଟା ଫଟୋ ଟିକେ ଉଠଉଥିଲୁ, ଫଟୋ ତ ନି, ଭିଡ଼ିଓ ଟିକେ। ତାରପରେ ଏଇଟା ଦେଖୁନ୍, ସିଆଡ଼େ ପରୀ, ଏଇଟା ଦେବ ବେଟା, ଏଇଟା ରୁମ୍ରେ ଚାଲିଛି କ୍ରିକେଟ, ଇଆଡ଼େ ନାନୀ ବସିଛନ୍, ରିୟା, ଏଇଟା ସମସ୍ତଙ୍କର ରେଡ଼ି ହେଇଛୁଁ ସଭେ। ବାକି ଟାଇମ୍ ନି ହେଇତେ ତେଲ୍, ଆମର୍ ରନ୍ଧା ବଢ଼ା ସବୁ ସରି ଯାଇଥିଲା ନ ଏତ୍କି ବେଲ୍ ତକ୍। ତ ଏନେ ସମସ୍ତେ ବସିକିରି ସଭେ ସମକରି କାମ୍ ଥି ବିଜି ଅଛୁଁ। ଆଉ ଇଟା ଟିକେ ଆଗରଟା ଟିକେ ସେଟିଂ କଲା ବେଲକେ ମୋର୍ ଇଆଡ଼୍ ସିଆଡ଼୍ ହେଇଯାଇଛେ। ତ ଏନେ ଦେବ୍ ବେଟା, ତାକର୍ କାକା, ମୁଇଁ ଇଟା ସଭେ ସମସ୍ତେ ସବୁଆଡ଼େ ତ ବସିକିରି ଗପସପ ଚାଲିଛେ। ଆଉ ଇନେ ଦେଖୁନ୍, ଦାଦା ବି ଗାଧି ଗୁଧାକେ ରେଡ଼ି ହେଇଗଲେନ, ଗାଁକେ ନେଇ ଯାଇନ। ତ ଇନେ ଇଟା ଖେତର୍ ଦେବାଦେବୀଙ୍କୁ ପୂଜା ଦେଇ ଦଉଛନ୍ ନ, ସିଆଡ଼େ ପୂଜା କରୁଛନ୍। ଆଉ ମହାପ୍ରଭୁଙ୍କର ପୂଜା ସରଲା, ଇଷ୍ଟ ଦେବୀ ପୂଜା ସରଲା, ଖେତର୍ ଦେବାଦେବୀ ପୂଜା ସରଲା। ତାରପରେ ଇଟା ଦେଖୁନ୍, ମା ଆଉ ଦାଦା କରି ଇଟା ଆସିଛନ୍ ବାପାଙ୍କର ଫଟୋ ପାଖକେ ଇଟା ଭୋଗ ଲଗେଇକିରି ପୂଜା କରବାର୍ ଲାଗି। ବହୁତ ଖରାପ ଲାଗ୍ସି, ବହୁତ ସୋର୍ ପଡ଼୍ସି। ଆଉ ବେଶୀ କରି ତ ତିହାର୍, ଏନ୍ତେ ତ କେନ୍ସି ଦିନ ପାସରି ନି ହୁଏ, ବାକି ତିହାର୍ ବାହାର୍ ଦିନ ମାନଙ୍କୁ ଟିକେ ଜହ ବହୁତ ଗୁଟେ ଅଲଗା ଲାଗ୍ସି, ସେଟା କହି ନାଇଁ ହୁଏ। ତ ଏନେ ଦେଖୁନ୍, 2 ବରଷ ଆଗରୁ ଆମର୍ ସାଙ୍ଗେ ଥିଲେ ଏନ୍ତା ଟାଇମ୍ରେ, ବାକି ଇହାଦେ ଫଟୋ ହେଇଯାଇଛନ୍ ବାଗି ଲାଗ୍ସି। ଏନେ ଏଇଟା ସମସ୍ତେ ଆସିକିରି ମୁଡ଼ିଆ ମୁଡ଼ି ମାରିକିରି ତାଙ୍କର୍ ପୂଜା ଏଇଟା କରି ସାରଲୁ। ମୁଇଁ ପାଖୁ ଏଇଟା ଟିକେ ଭିଡ଼ିଓ କରିଦେଇଥିଲି। ତ ଏନେ ଦେଖୁନ୍, ଏଇଟା ଟାଇମ୍ ନି ହେଇଥାଇ ବେଲେ ସମସ୍ତେ ଏଇଟା ବସିକିରି ଗପସପ କରୁଛନ୍। ତ ଆମେ ଭାବଲୁ ନୂଆ ଖାଇ ସାରଲା ପରେ ତ ଯେ ଯେନ୍ ଆଡ଼େ ଫିର୍ ଛୁଆମାନେ ତାକର୍ ତାକର୍ ଏଇଟା ହେଇ ବସବେ, ତ ପହେଲା ଆମେ ଫଟୋ ଟିକେ ଉଠୁଁ ବୋଲିକିରି। ଆଉ ଫଟୋ ଉଠାବାର୍ ଥି ଆମର୍ ସାନ୍ ସାନ୍ଟା ଦୁଇଟାକେ ଏତେ କଧରା ଲାଗ୍ସି ଯେ ନାଇଁ କହୁନ। ଆଉ ସମକୁ ଗୁଟେ ନେ କରବାରଟା ବହୁତ ମୁସ୍କିଲ୍ ହେଇଯାଏସି। ତ ଆମେ ଇହାଦେ ପହେଲା ନୂଆ ଖାଇବାର୍ ଆଗରୁ ଫଟୋ ଟିକେ ଉଠେଇ ଦଉଁ ବୋଲିକିରି ଏଇଟା କଥା ହଉଛୁଁ। ତ ସମସ୍ତେ ସବୁଆଡ଼େ ଦେଖୁନ୍ ଏଇଟା ବସିକି ଚାଲିଛେ। ତ ଏନେ ଦାଦା ଏଇଟା ବସିଥିଲେ, ତ ଦାଦା ନାନୀ ଏଇଟା ଟିକେ ଆମର୍ ଦୁଇ ଜଣଙ୍କରଟା ସମସ୍ତଙ୍କର ଟିକେ ଟିକେ ବଲୁନ୍ ତ ଏଇଟା ଫଟୋ ଟିକେ ଭିଡ଼ିଓ ଟିକେ କରିଥିଲୁ। ଭଲ୍ ଲାଗ୍ସି ଏନ୍ତା ଦିନମାନଙ୍କୁ, ବାକି ସମସ୍ତେ ବାପାଙ୍କୁ ମିସ୍ କରୁଥିଲୁ ଏଇ ଟାଇମ୍ରେ, ସମସ୍ତେ କଥା ହଉଥିଲୁ। ଇଆଡ଼େ ଦେଖୁନ୍, ଆମର୍ ଖଲିଦନା ଏଇଟା ଗଦା ହେଇଛେ। ତ ଇଆଡ଼େ ସମସ୍ତଙ୍କର ଚାଲିଛେ ଦେଖୁନ୍। ଏମାନଙ୍କୁ ସେଟିଂ କରବାରଟା ତ ଅଥା ହେଇଯିବେ ଘଡ଼େ ପହେଲା, କିଏ କେନ୍କେ, କିଏ କେନ୍କେ ପଲଉଥିବେ ଯେ। ତ ଇଆନେ ଦେଖୁନ୍, ମା ଆଉ ତିନି ଭାଇର ଫଟୋ ଏଇଟା, ଫଟୋ ଟିକେ ଭିଡ଼ିଓ ଟିକେ ଏଇଟା କରୁଥିଲୁ। ତାରପରେ ପାଞ୍ଚି ଛୁଆଟା, ତିନି ଭାଇଟା ଆର୍ ମାଟା ଏଇଟା ଦେଖୁନ୍। ତ ଏନ୍ତେ କରି ଏଇଟା ସମସ୍ତଙ୍କରଟା ଗୁଟେ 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 କରି ଚାଲିଛେ। ତ ଫ୍ରେଣ୍ଡସ୍, ଏଇଟା ଥିଲା ଆଉ ଆମ ନୂଆଖାଇ ଦିନଟା। ଆଉ ଇଆଡ଼େ ଦେଖୁନ୍, ସେଟିଂ କରିକିରି ଅଥା ହେଇଯିବେ। ପାଞ୍ଚି ଛୁଆ ମଜା କରସନ୍ ଏକା ବହୁତ ପୁରା, ଆଉ ବଣ୍ଡିଂ ତାଙ୍କର ଭିତରେ ବହୁତ ବଢ଼ିଆ। ଆମର୍ ଛୁଆମାନଙ୍କର ଭିତରେ ଲାଗୁଥିବେ, ତାକର୍ ସଉକି ହଉଥିସି, ଆର୍ ହେନ୍ତା ଥି ତ ଜହ ସଉକି ସ୍ନେହ ବଢ଼ସି ପ୍ରକୃତରେ। କିଏ କାହାକେ କାଣା କରୁଥିବେ, କିଏ କାଣା ଗୋଡ଼ ହାତ ଘିଚି ଦଉଥିବେ, ସେଥି ଅଥା ହେଇଯାଉଥିବେ। ଏ ଦେଖୁନ୍, ଲାଷ୍ଟରେ ଏଇଟା ସେଟ୍ କରା ହେଲା, ଆଉ ଏଇଟା ଫଟୋ ଉଠା ହଉଛେ ମା ସାଙ୍ଗେ ପାଞ୍ଚି ଛୁଆଟା। ଆଉ ଏଇଟା ଆସିଗଲା ନୂଆଖାଇର ମେନ୍ ଟାଇମ୍ର ଫଟୋ ଆଉ ଭିଡ଼ିଓ। ତ ଇନେ ଦେଖୁନ୍, ସମସ୍ତେ ଆମେ ଏଇଟା ଲାଇନ୍ରେ ବସିଲୁନ, ଆଉ ଏଇଟା ଦାଦା ଦଉଛନ୍ ନୂଆ। ତ ଫ୍ରେଣ୍ଡସ୍, ଆଉ ନେକ୍ସଟ ଭିଡ଼ିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ନୂଆଖାଇ ଦିନର ବାସି, ଆଉ ତାର୍ ସାଙ୍ଗେ ଆମେ ନୂଆଖାଇ ଦିନ କାଣା କଲୁ, କେନ୍କେ ଗଲୁ, ସେଟା ବି ସେୟାର କରମି। ତ ଫ୍ରେଣ୍ଡସ୍, ରେଗୁଲାର ନାଇଁ ଦେବାର୍, ତ ହେନ୍ତା କିଛି ପ୍ରୋବ୍ଲେମ୍ ଲାଗି ବି ନାଇଁ ଦେବାର୍ ମୁଇଁ, ତ ଚେଷ୍ଟା କରମି ଦେବାର୍ ଲାଗି। ଆଉ କେନ୍ତା ଲାଗଲା ଆମର୍ ନୂଆଖାଇ ଦିନର ଭିଡ଼ିଓ ଆପଣମାନଙ୍କୁ? ଯଦି ଭଲ୍ ଲାଗଲା, ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍, କମେଣ୍ଟ ପଢ଼ଲେ ଭଲ୍ ଲାଗ୍ସି। ତ ଏନେ ନୂଆ ଖାଇ ସାରଲା ଉତାରୁ ଦେଖୁନ୍, ଏଟା ଚାଲିଛେ ସମସ୍ତଙ୍କର ଟିଫିନ୍ ପତର, ମାନେ ତରକାରୀ, ଖିରି, ପିଠା, ମଣ୍ଡା, ଯାହା ବି ଭୋଗ ଥିଲା, ଏଟା ସମସ୍ତେ ଏଟା ଗୁଟେ ଜାଗାରେ ଏକା ବସିକରିନ, ଗୁଟେ ଥିରେ ନ ଆନିକରି, ଏ ଦେଖୁନ୍, ଗୁଟେ ପ୍ଲେଟ୍ରେ ଆନିଛନ୍ ଆଉ ଏଟା ତିନି ଭାଇ ବସିକରି ଖାଇ ଦଉଛନ୍। ପହେଲା ମହାଲକ୍ଷ୍ମୀଙ୍କର ଭୋଗ ସାରି ଦଉଁ, ତାହାରୁ ବାକିଟା ଖାଏମା ବୋଲିକିରି। ତ ଫ୍ରେଣ୍ଡସ୍, ଏତ୍କି ଥିଲା ଆମର୍ ନୂଆଖାଇ ଦିନର୍, ନୂଆଖାଇ ଦିନର୍ କେ ନୂଆଖାଇ ବେଲେ କର ଆମର୍ ଭିଡ଼ିଓ ଇଟା। ତ ତାରପରେ କେନ୍କେ ଗଲୁ, କାଣା କଲୁ, ନେକ୍ସଟ ବ୍ଲଗ୍ରେ ଆମେ ଦେଖମା। ରହିଲି ଫ୍ରେଣ୍ଡସ୍, ବାଏ।